ହ୍ୟାଲୋ, ଗୁଡ୍ ମର୍ଣ୍ଣିଂ। ଆର୍ ସକାଲୁ ସକାଲୁ ଆଜି ମୁଇଁ ପହଞ୍ଚିଛେ ଆମର ଇଟା ମର୍ଡିଗୁଡ଼ା। ମର୍ଡିଗୁଡ଼ା ନା ତମର ଗାଁ ବବା? ହଁ। ମର୍ଡିଗୁଡ଼ା ନା? ହଏ, ହଏ। ତ ଇଟା ଆମର୍ ମର୍ଡିଗୁଡ଼ା ଗାଁରେ, ଆରୁ ମର୍ଡିଗୁଡ଼ା ଗାଁରେ ଆପଣମାନେ ଦେଖିପାରୁଥିବେ ଇଟା, ଆରୁ ଗଙ୍ଗା, ଯମୁନା, ସରସ୍ୱତୀ ବୋଲିକରି, ଯେନ୍ଟା କି ଇନ୍ଦ୍ରାବତୀ ନଦୀ ଏନର୍ନୁ ଏକା ଉତ୍ପତ୍ତି ହେଇଛେ, ଉତ୍ପତ୍ତି ସ୍ଥଳଟା। ଆରୁ ଇ ଗାଁନୁ ଯାଇକରି ଏବେ ଇନ୍ଦ୍ରାବତୀ ଯେନ୍ ଡ୍ୟାମ୍ ବନ୍ଧା ହଉଛେ, ଦୁଃଖର କଥା ଇଟା ନିସେ କି ଦୁଃଖର କଥା ଇଟା ଏ କି ଇନ୍ଦ୍ରାବତୀ ଡ୍ୟାମ୍ରେ ଏବେ ଆମର୍ 600 ମେଗାୱାଟ୍ ଇଲେକ୍ଟ୍ରି ଜେନେରେଟ୍ ହଉଛେ, ଫେର୍ ବି ଆମର୍ ଗାଁକେ ଇଲେକ୍ଟ୍ରି ଫ୍ରି ନି ମିଲବାର୍। ତ ଇଟା ସବୁଠାରୁ ବଡ଼ ଦୁଃଖର କଥା। ଇ ଗାଁ ଲାଗି ବୋଲିକରି, ଇ ସ୍ଥଳ ଲାଗି ବୋଲିକରି ଏବେ ହଜାର ହଜାର ଏକରରେ ଆମର୍ ଖରା ମାସେ ଚାଷ୍ ହଉଛେ, ଜୁନାଗଡ଼, ଧରମଗଡ଼, କଲମପୁର ଏରିଆନେ। କିନ୍ତୁ ଏ ଗାଁରେ ଏବେ ପର୍ଯ୍ୟନ୍ତ କିଛି ନାଇଁ ହେଇପାରବାର୍। କମ୍ ସେ କମ୍ ଏନ୍ତା ଗାଁକେ, ଯେନ୍ ଗାଁରୁ କି ଇଟା ଉତ୍ପତ୍ତି ହେଇଛେ, ଯେନ୍ ମୂଲ୍ ଜାଗାଟା, ସେ ଗାଁକେ କମ୍ ସେ କମ୍ ଇଲେକ୍ଟ୍ରି ଫ୍ରି ଦିଅ। ଯେନ୍ ଡ୍ୟାମ୍ ବନ୍ଧା ହେଲା, ହଜାର ହଜାର ଲୋକର ଜମିନ୍ ଗଲା। ଏବେ ବି ବହୁତ ସାରା ଗାଁ ଏନ୍ତା ଅଛେ କି ଡ୍ୟାମ୍ ଭିତରେ ଅଛେ, ସେ ଲୋକକେ ବି ଏପତି ଇଲେକ୍ଟ୍ରି ମିଲି ନାଇଁ ପାରବାର୍। ତାର୍ନୁ ଆର୍ ଦୁଃଖର କଥା କାଣା ହେଇପାରବା? ଦେଖ, ଇଟା ପାଣିଟା ସବୁବେଲେ ସେ ସେମ୍ ପାଣି ଏକା ବହୁଛେ, ଗୋଟେ ଲେବୁଲରେ ପାଣି ଅଛେ ଇଟା। ବଢ଼ିଆ ଲାଗଲା ଏ ଗାଁ ଆସିକରି। ସକାଲୁ ସକାଲୁ ମାଇଣ୍ଡ ଫ୍ରେଶ। ଜୟ ହୋ।